ନମସ୍କାର, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଶା କରୁଛେ ସମସ୍ତେ ଭଲରେ ଥିବେ ସାଙ୍ଗମାନେ, ଆଉ ମୁଇଁ ବହୁତ ବଢ଼ିଆ ଅଛେ। ଆଉ ଆଜି ଫ୍ରେଶ୍ ଭିଡ଼ିଓରେ ସମସ୍ତଙ୍କୁ ୱେଲକମ୍। ଆଜି ତ କରେଣ୍ଟ ବି ନାଇଁ ନା ସାଙ୍ଗମାନେ, ଫିର୍ ବି ଦେଖ କେନ୍ତା ଅବସ୍ଥା ହେଇଯାଇଛେ। ଆଉ ଚାଲ, ମୁଇଁ ଦେଖଉଛେ ଟିକେ ଲାଡ଼ୁ ବାବାକେ କାଣା କରୁଛେ। କାନ୍ଦୁଛେ ସେ। ଆକ୍ଚୁଆଲି ତାକେ ମୁଇଁ ଛାଡ଼ି ଦେଇ କରି ଗାଧଉଥିଲି। ମାମା, ଓ, କଣ ବାବା କିଏ ଦେଖ ଟିକେ। କହଦେ ହାଏ, ଗୁଡ୍ ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ। ଭଲ୍ ଅଛନ୍ କି ସାଙ୍ଗମାନେ? ଗରମରେ ପୁରା ଭିଜି ଯାଇଛେ ସାଙ୍ଗମାନେ, ଦେଖନ୍ ଟିକେ। ବହୁତ ଗରମ ଲାଗୁଛେ। ଆଉ ଆଜିର ବ୍ରେକଫାଷ୍ଟ ମୁଇଁ କାଣା କରିଛେ, ଚାଲୁନ୍ ଦେଖଉଛେ। ଦେଖନ୍, ଓଟ୍ସ ଆଉ ଟିକେ କିସମିସ୍ ଆଉ ଟିକେ ହନି ପକେଇ ଦେଇଛେ। ଏଟା ଟିକେ ଖାଇବି ଏବେ। କେନ୍ତା ଅଛି? ଆମର ଦୁଇଟା ଗରମରେ କେନ୍ତା ସଢୁଛୁ। କରେଣ୍ଟ କାଁ ଲାଗି ପଲେଇ ଯାଇଛେ ଯେ ଆସବାର୍ ହିଁ ନାଇଁ ଭଗବାନ। ଲାଡୁ କେନ୍ତା ଅଛି ଲାଡୁ? ଭାତ ଖାଇବି ବୋଲଛି। ଓଗୋ। ଖାଅ, ଖାଅ। ଆଖି ଦେଖସନ୍ କି ଆଖି ଲିମି କରି ଖାଇସନ୍। ଗରମ। ଲଞ୍ଚରେ ମୁଇଁ କାଣା ବନେଇଛେଁ, ଚାଲନ୍ ଦେଖିବି। ପୁରା ସିମ୍ପଲ୍ ଖାଇବା ଏକା। କାଏଁଯେ ବେଲେ ଆଜି କରେଣ୍ଟ ବି ନାଇଁ ଥାଇ ନା, ହେଇ ଲାଗି ବେଶୀ କିଛି ବି ନାଇଁ ବନାଲାର୍ ନା। ଡାଲି, ଭାତ ଆଉ ସାଲାଡ, ବାସ୍ ଏତ୍କି ଏକା ଆଜି ଲଞ୍ଚ। ଆଉ ସିମ୍ପଲ୍ ଖାଇବା ଖାଇବାଟା ହିଁ ସବୁଠାରୁ ବେଷ୍ଟ ନା, ସେ ଲାଗି। କରେଣ୍ଟ ବି ନାଇଁ ଥି ସାଙ୍ଗ। ଖରା ଦିନ ଟିକେ ସାଲାଡ ଖାଇଲେ ଏକା ଭଲ କଣ। ମାନେ ଆମେ ଟିକେ ଛାତ ଉପରେ ଜଣେ ଲୋକକେ ୱେଟ୍ କରିଛୁ। ମତେ ଫୋନ୍ କରିଥିଲେ ଅଫିସରୁ ଯେ ଗୋଟେ ପାର୍ସଲ ଆସିଛେ ଓଡ଼ିଶାରୁ ବୋଲିକରି। ଆଉ ମୁଇଁ ଦେଖବା ଲାଗି ବହୁତ ଏକ୍ସାଇଟେଡ଼ ଅଛେଁ ଯେ କିଏ ପଠେଇଛେ ଆଉ ସେ ଭିତରେ କାଣା ଅଛେ। ତ ଜଣେ ଲୋକ ଅପେକ୍ଷା କରିଛୁ, ଡ୍ୟୁଟିରୁ ନାଇଁ ଆସବାର୍ ତା। ଆଉ ଏବେ ଟାଇମ୍ ହେଲା ନା 6:30। ଆକ୍ଚୁଆଲି ଆସିଲେ ନା, ଦେଖ, ଦେଖୁଛନ୍ ନା। ଯାଉଛନ୍ ବୋଧେ କାଣା ଆଣବା ଲାଗି ଆଉ ଥରେ। ସାଙ୍ଗମାନେ, ଏଇଟା ଓଡ଼ିଶାରୁ ଗୋଟେ ପାର୍ସଲ ଆସିଛେ। କିଏ ପଠେଇଛେ ଆଉ ଭିତରେ କାଣା ଅଛେ, ମୁଇଁ ତ ନାଇଁ ଜାଣେ। ବାକି ନେକ୍ସଟ ଭିଡ଼ିଓରେ ଆପଣମାନକେ ଦେଖାବି ଭିତରେ କାଣା ଅଛେ। ଆଉ ଆଜିର ଭିଡ଼ିଓ ଇ ମହାପୁରୁଷ ନୁ ରଖୁଛେ। ଭିଡ଼ିଓ ଭଲ ଲାଗଲେ ସାଙ୍ଗମାନେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ରହିଲି, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। Bye bye. ଦେଖ ଟିକେ ଥକି ଗଲ ସିଢ଼ିରେ ଚଢ଼ି ଚଢ଼ି। ନାଇଁ।